ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ଆଳୁ ପୋଟଳର ତରକାରୀର ରେସିପି। ଆପଣମାନେ ବି ଏଇ ରେସିପିକେ ଏଇ ପ୍ରୋସେସରେ ବନେଇକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ସର୍ଭ କରିପାରିବେ। ଆଜିର ଏଇ ଆଳୁ ପୋଟଳ ତରକାରୀର ରେସିପି ଯଦି ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର ତ ନିହାତି କରବେ। ତ ଆପଣମାନେ ବି ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ତ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ଆଳୁ ପୋଟଳ ତରକାରୀର ରେସିପି ଷ୍ଟାର୍ଟ କର୍ମା। ତ ଇନେ ଗୁଟେ ବଡ଼ ସାଇଜର ବାଉଲରେ ମୁଇଁ ପାଏନ୍ ନେଇଯାଇଛେଁ। ଏବେ ଆମେ ଇନେ ପୋଟଲ ଆଡ଼୍ କରିଦେମା। ଆଉ ଯେତ୍କି ଦରକାର ଆପଣମାନଙ୍କୁ, ଯେତିକି କ୍ୱାଣ୍ଟିଟିର ରାନ୍ଧିବେ, ବାସ୍ ସେତିକି ଆପଣମାନେ ପୋଟଳ ନେଇଯିବେ, ତାର୍ ସାଙ୍ଗେ ଆପଣମାନେ ଆଳୁ ବି ନେଇଯିବେ। ତ ଆଳୁ ଆଉ ପୋଟଳକେ ଆମେ ଭଲସେ ଧୋଇଦେମା। ପୋଟଳ ଆଉ ଆଳୁକେ ଭଲସେ ଧୋଇ ସାରିଲା ପରେ ଇନେ ମୁଇଁ କାଟିକି ବି ନେଇକି ଆସିଛେଁ, ଦେଖିପାରୁଥିବେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପୋଟଳକେ ମୁଇଁ ଇ ସାଇଜରେ କାଟି ଦେଇଛେଁ, ଦେଖିପାରୁଥିବେ ଆପଣମାନେ। ତ ଏଇ ସାଇଜରେ ଆପଣମାନେ ବି ପୋଟଳକେ ଏନ୍ତା କାଟିଦେବେ। ଆଉ ଇ ସାଇଡ଼ରେ ମୁଇଁ ରଖିଦେଇଛେଁ ଆଳୁ କଟା, ଆଉ ଆଳୁକେ ମୁଇଁ ଚୁପା ସହିତ ଇନେ କାଟି ଦେଇଛେଁ, ଦେଖିପାରୁଥିବେ ଆପଣମାନେ। ତ ଆଳୁକେ ଆପଣମାନେ ଏନ୍ତା ଚୁପା ସାଙ୍ଗେ କାଟବେ, ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ଆଉ ଇ ସାଇଜରେ ମୁଇଁ କାଟିକି ରେଡି କରିଦେଇଛେଁ। ଆଳୁ ଆଉ ପୋଟଳ କଟା ତ ଏବେ ରେଡି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ପ୍ଲେଟ୍କେ ସାଇଡ୍ କରିଦେମା ଆଉ ରାନ୍ଧବାର୍ ପ୍ରୋସେସ୍କେ ଆରମ୍ଭ କର୍ମା। ତ ଏବେ ଆମେ ପୋଟଳ ଆଳୁ ତରକାରୀ ଲାଗି ବଢ଼ିଆ ଗୁଟେ ମସଲାଟା ଆମେ ରେଡି କରିଦେମା। ତ ଇନେ ବ୍ଲେଣ୍ଡର ଜାର୍ ନେଇଯାଇଛେଁ, ଆପଣମାନେ ପରିବା ଦେଖିକି ମସଲାଟା ପ୍ରିପେୟାର କରବେ। ତ ଫାର୍ଷ୍ଟ ଏବେ ଆମେ ଜାର୍ରେ ଦେଇଦେମା ପିଆଜ। ତ ପିଆଜ ମୁଇଁ ମିଡ଼ିୟମ୍ ସାଇଜର ଦୁଇଟା ପିଆଜ ନେଇଯାଇଥିଲି, ଆଉ ଇ ସାଇଜରେ ମୁଇଁ କାଟିକି ଦେଇ ଦଉଛେଁ। ପିଆଜ ଦେଇ ସାରିଲା ପରେ ମୁଇଁ ଅଦା ଆଉ ରସୁଣ ଆଡ଼୍ କରି ଦଉଛେଁ। ତା ସାଙ୍ଗେ ଦେଇ ଦଉଛେଁ କଞ୍ଚା ଲଙ୍କା। ଆପଣମାନେ ଏଇ ପଏଣ୍ଟରେ ଶୁଖିଲା ଲଙ୍କା ବି ଆଡ଼୍ କରିପାରବେ। କଞ୍ଚା ଲଙ୍କା ଦେଇ ସାରିଲା ପରେ ଗୋଟା ଗରମ ମସଲା ସବୁ ଆମେ ଆଡ଼୍ କରିଦେମା। ଯାହା ବି ଆପଣମାନଙ୍କର ପାଖେ ଆଭେଲେବଲ୍ ଥିବା ଗୋଟା ଗରମ ମସଲା, ସେ ସବୁ ଆପଣମାନେ ଆଡ଼୍ କରିପାରବେ। ଗୋଟା ଗରମ ମସଲା ଦେଇ ସାରିଲା ପରେ ଏବେ ଆମେ ଟମାଟୋ କଟା ଆଡ଼୍ କରିଦେମା। ତ ତିନିଟା ମିଡ଼ିୟମ୍ ସାଇଜର ଟମାଟୋକେ ମୁଇଁ ଇ ସାଇଜରେ କାଟିକି ଆଡ଼୍ କରିଦଉଛେଁ। ଟମାଟୋ କଟା ଆଡ଼୍ କରିଦେଇ ସାରିଲା ପରେ ଇନେ ଧନିଆ ପତ୍ର ଆଡ଼୍ କରିଦଉଛେଁ। ଆପଣମାନେ ବି ଇ ପଏଣ୍ଟରେ ଧନିଆ ପତ୍ର ବି ଆଡ଼୍ କରିଦେବେ, ମସଲାରେ ବହୁତ ହି ଟେଷ୍ଟି ଲାଗ୍ବା। ଧନିଆ ପତ୍ର ଆଡ଼୍ କରିଦେଇ ସାରିଲା ପରେ ମସଲାଟା ଭଲସେ ବାଟି ହେବାର୍ ଲାଗି ଏବେ ଆମେ ଟିକେ ପାଏନ୍ ଦେଇଦେମା। ପାଏନ୍ ଦେଇ ସାରିଲା ପରେ ବ୍ଲେଣ୍ଡର ଜାର୍ର କଭର ଦେଇକି ଆମେ ବାଟିକି ନେଇକି ଆସ୍ମା। ତ ଇନେ ଦେଖିପାରୁଥିବେ, ମସଲାଟା ଭଲସେ ମୁଇଁ ବାଟିକି ନେଇକି ଆସିଛେଁ, ପୁରାପୁରି ରେଡି ହେଇଯାଇଛେ ମସଲା। ତ ଚାଲୁନ୍, ଏବେ ଆମେ ମସଲାକେ ସାଇଡ୍ କରିକି ରଖିଦେମା ଆଉ ଗ୍ୟାସ୍ ସାଇଡ୍କେ ଯିମା। ଫ୍ଲେମ୍ ଅନ୍ କରିକି ମୁଇଁ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ଗରମ ହେଇ ସାରିଲା ପରେ ଇନେ ବଡ଼ ଚାମଚରେ 3 ଚାମଚ ପାଖାପାଖି ମୁଇଁ ତେଲ୍ ବି ଆଡ଼୍ କରିଦେଇଛେଁ। ତେଲ୍କେ ଆମେ ଭଲସେ ଗରମ ହେବାର୍ ଲାଗି ଛାଡ଼ିଦେମା। ତ ତେଲ୍ ଭଲସେ ଗରମ ହେଇଯାଇଛେ, ଏବେ ଆମେ କଟା ପୋଟଳ ସବୁ ଆଡ଼୍ କରିଦେମା। ପୋଟଳ ଆଡ଼୍ କରିଦେଇ ସାରିଲା ପରେ ଆମେ ଭଲସେ ମିକ୍ସ କରିଦେମା। ମିଶେଇ ଦେଇ ସାରିଲା ପରେ ଆମେ ମିଡ଼ିୟମ୍ ଫ୍ଲେମ୍ରେ ରଖିକି ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆମେ ଫ୍ରାଏ କରିଦେମା ପୋଟଲକେ। ତ ଇନେ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲସେ ଫ୍ରାଏ ହେଇଯାଇଛେ ପୋଟଲ ସବୁ, ଆପଣମାନେ ଦେଖିକି ଜାଣିପାରୁଥିବେ। ତ ଏନ୍ତା ଆପଣମାନେ ପୋଟଲକେ ଟିକେ ଲାଇଟ୍ ଗୋଲ୍ଡେନ୍ ହେବାର୍ ତକ୍ ଫ୍ରାଏ କରିଦେବେ, ତ ଖାଇବାର୍ ଲାଗି ବି ବହୁତ ହି ସୁଆଦିଆ ଲାଗ୍ବା। ତ ଏବେ ପୋଟଲଟା ଭାଜି ହେଇକି ରେଡି ହେଇଯାଇଛେ। ତ ସବୁ ପୋଟଲକେ ଆମେ କଢ଼େଇରୁ ବାହାର କରିକି ଗୁଟେ ପ୍ଲେଟ୍ରେ ସାଇଡ୍ କରିକି ରଖିଦେମା। ସେମ୍ ପ୍ରୋସେସ୍ରେ ଆମେ ଆଳୁକେ ବି ଫ୍ରାଏ କରିଦେମା। ତ ଇନେ ଦେଖିପାରୁଥିବେ ଆପଣମାନେ, ଆଳୁକେ ବି ସେମ୍ ପ୍ରୋସେସ୍ରେ ମୁଇଁ ଫ୍ରାଏ କରିଦେଇଛେଁ ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍, ଆଉ ଭଲସେ ଇନେ ଫ୍ରାଏ ହେଇଯାଇଛେ। ତ ଏନ୍ତା ଆପଣମାନେ ଆଳୁ ଆଉ ପୋଟଲକେ ଭଲସେ ଫ୍ରାଏ କରିଦେବେ। ଆଳୁକେ ବି ଆମେ ପ୍ଲେଟ୍ରେ ସାଇଡ୍ କରିକି ରଖିଦେମା। ପୋଟଲ ଆଉ ଆଳୁକେ ଆମେ ଭାଜିକି ରେଡି କରିଥିଲୁ, ତ ସେଇ ତେଲଟା ରହିଯାଇଛେ ଇନେ, ବାସ୍ ସେଇ ତେଲ ହିଁ ଆମେ ୟୁଜ୍ କର୍ମା। ତ ତେଲଟା ଆଗରୁ ଗରମ ହେଇକି ଅଛେ, ତ ଏବେ ଇନେ ମୁଇଁ ଅଧା ଚାମଚର ପାଖାପାଖି ମୁଇଁ ଦେଇ ଦଉଛେ ଇନେ ଜିରା। ଜିରା ଦେଇ ସାରିଲା ପରେ ଦୁଇଟା ଛୋଟ ଛୋଟ ଏନେ ତେଜପତର ଟିକେ ଦେଇ ଦଉଛେ। ଜିରା ଆଉ ତେଜପତରକେ କିଛି ସେକେଣ୍ଡ ଆମେ ଟିକେ ଏନ୍ତା ଭାଜି ହେବାର୍ ଲାଗି ଛାଡ଼ିଦେମା। କିଛି ସେକେଣ୍ଡ ଭାଜି ହେଇ ଆସଲା ପରେ ଇନେ ମୁଇଁ ଦେଇ ଦଉଛେ ହଳଦୀ ପାଉଡର, ଦେଇ ଦଉଛେ ଅଧା ଚାମଚ। ତାର୍ ସାଙ୍ଗେ ଅଧା ଚାମଚ ଦେଇ ଦଉଛେ କାଶ୍ମୀରୀ ରେଡ୍ ଚିଲି ପାଉଡର। ତ ଏବେ ଆମେ ଇନେ ଦେଇଦେମା ମସଲା। ମସଲା ଆମେ ଯେନ୍ ରେଡି କରିକି ରଖିଥିଲୁ, ବାସ୍ ସେଇ ମସଲାଟା ଆଡ଼୍ କରିଦେମା। ମସଲା ଦେଇ ସାରିଲା ପରେ ଆମେ ଭଲସେ ମିଶେଇଦେମା। ମିଶେଇ ଦେଇ ସାରିଲା ପରେ ଆମେ କଭର କରିକି କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା ମସଲାକେ। ତ ଇନେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ମସଲାଟା ବି ଟିକେ ହାଲକାରେ ଭାଜି ହେଇଯାଇଛେ। ତ ଫାର୍ଷ୍ଟ ଇନେ ମୁଇଁ ଦେଇ ଦଉଛେଁ ଧନିଆ ପାଉଡର ଦେଇ ଦଉଛେଁ, ତାର ସାଙ୍ଗେ ଜିରା ପାଉଡର ଟିକେ ଦେଇ ଦଉଛେଁ। ତାରପରେ ଇନେ ଅଧା ଚାମଚର ଦେଇ ଦଉଛେଁ ମୁଇଁ ଚିକେନ ମସଲା ଦେଇ ଦଉଛେଁ। ଚିକେନ ମସଲା ବଦଳରେ ଆପଣମାନେ ମିଟ୍ ମସଲା ବି ଆଡ୍ କରିପାରବେ। ତାରପରେ ଇନେ ଆମେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇଦମା। ନୁନ୍ ଦେଇ ସାରିଲା ପରେ ଆଉ ଥରେ ଭଲସେ ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ 1ରୁ 2 ମିନିଟ୍ ପାଖାପାଖି ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍‌କେ ଆମେ ମସଲା ସବୁ କୁକ୍ ହେବାର୍ ଲାଗି ଛାଡ଼ିଦେମା। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ମସଲା ପୁରା ଭଲସେ ଭାଜି ହେଇଯାଇଛେ। ଆପଣମାନେ ଦେଖିକି ଜାଣିପାରୁଥିବେ, ମସଲା ଆଉ ତେଲଟା ପୁରା ସେପାରେଟ୍ ହେଇଯାଇଛେ, ତାର ମାନେ ମସଲାଟା ଭଲସେ କଷି ହେଇଯାଇଛେ। ତ ଦେଖିକି ଆପଣମାନେ ଜାଣିପାରୁଥିବେ। ତ ଚାଲୁନ୍, ଏବେ ଆମେ ଇ ପଏଣ୍ଟରେ ଆଳୁ ଆଉ ପୋଟଲକେ ଯେନ୍ ଫ୍ରାଏ କରିକି ରଖିଥିଲୁ, ସେ ସବୁ ଆଳୁ ଆଉ ପୋଟଲକେ ଇ ପଏଣ୍ଟରେ ଆମେ ଆଡ୍ କରିଦେମା। ପୋଟଲ ଆଳୁ ଦେଇ ସାରିଲା ପରେ ଆଉ ଥରେ ଆମେ ମସଲା ସାଙ୍ଗେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେମା ଫ୍ଲେମ୍‌କେ ଆଉ 3 ମିନିଟ୍ ପାଖାପାଖି କଭର କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ଇନେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ, 4ରୁ 5 ମିନିଟ୍ ପାଖାପାଖି ବହୁତ ଭଲସେ ମୁଇଁ ପୋଟଲ ଆଳୁକେ ମସଲା ସାଙ୍ଗେ କଷି ଦେଇଛେଁ। ଆପଣମାନେ ବି ଟିକେ ମସଲା ସାଙ୍ଗେ ଏନ୍ତା ପୋଟଲ ଆଳୁକେ ଭଲସେ କଷିଦେବେ, ବହୁତ ହି ସୁଆଦିଆ ଲାଗ୍‌ବା। ତ ଏବେ ପୁରାପୁରି ରେଡି ହେଇଯାଇଛେ କଷିକି। ଏବେ ଆମେ ଗରମ ପାଏନ୍ ଆଡ୍ କରିଦେମା। ତ ଇନେ 2 ଗିଲାସ ପାଖାପାଖି ମୁଇଁ ଗରମ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରିଲା ପରେ ଆମେ ଆଉ ଥରେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ ଫୁଟବାର୍ ଲାଗି କଭର କରିକି ଛାଡ଼ିଦେମା 6ରୁ 7 ମିନିଟ୍ ପାଖାପାଖି। 6ରୁ 7 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଦେଖିକି ଆପଣମାନେ ଜାଣିପାରୁଥିବେ, ବହୁତ ହି ସୁଆଦିଆ ଆଳୁ ପୋଟଳ ଇ ତରକାରୀର ରେସିପି ରେଡି ହେଇଯାଇଛେ। ତ ଆପଣମାନଙ୍କୁ ଯେତ୍‌କି ଝୋଳ ଦରକାର, ଆପଣମାନେ ସେଇ ହିସାବରେ ଦେଖିକି ଫ୍ଲେମ୍‌କେ ଅଫ୍ କରବେ। ତ ଏବେ ପୁରାପୁରି ରେଡି ହେଇଯାଇଛେ ବହୁତ ହି ସୁଆଦିଆ ଆଳୁ ପୋଟଳ ତରକାରୀର ରେସିପି। ତ ଆପଣମାନେ ବି ଏଇ ପ୍ରୋସେସରେ ଆଳୁ ପୋଟଳ ତରକାରୀ ବନେଇକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ସର୍ଭ କରିପାରବେ, ବହୁତ ହି ସୁଆଦିଆ ଲାଗ୍‌ବା। ତ ଆଶା କରବି ଆଜିର ଏଇ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେଇଥିବା। ତ ଆପଣମାନେ ବି ଭିଡିଓକେ ପ୍ରଥମରୁ ଶେଷ ତକ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଜିର ସୁଆଦିଆ ଆଳୁ ପୋଟଳ ତରକାରୀର ରେସିପି ଟିକେ ବି ଯଦି ଆପଣମାନଙ୍କୁ ପସନ୍ଦ ହେଇଥାଏ, ତାହେଲେ ଆପଣମାନେ ଲାଇକ୍, ସେୟାର, କମେଣ୍ଟ କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ଆପଣମାନେ ବି ଏଇ ରେସିପିକେ ଏଇ ପ୍ରୋସେସରେ ବନେଇକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ସର୍ଭ କରିପାରବେ। ଆଶା କରବି ଆଜିର ଏଇ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବା। ଆଜିର ଏଇ ଆଳୁ ପୋଟଳ ତରକାରୀର ରେସିପି ଯଦି ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର ତ ନିହାତି କରବେ। ତ ଆପଣମାନେ ବି ଏଇ ପ୍ରୋସେସରେ ଆଳୁ ପୋଟଳ ତରକାରୀ ବନେଇକି ଏନ୍‌ଜୟ କରୁନ୍। ମୁଇଁ ରହୁଛେ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.